ଜୁହାର, ଜୟ ଗୁରୁ। ମୁଇଁ କୀର୍ତ୍ତି ସ୍ୱାଗତ କରୁଛେଁ ଆଜି ଆପଣମାନକେ ଆମର ୟୁଟ୍ୟୁବ୍ ଚ୍ୟାନେଲକେ। ଆଶା କରୁଛେଁ ଆପଣମାନେ ସମସ୍ତେ ମା ସମଲେଇଙ୍କର ଦୟାନୁ ବହୁତ ଭଲ୍ କରିଥିବେ। ତ ଫ୍ରେଣ୍ଡସ୍, ଯଦି ଚ୍ୟାନେଲରେ ନୂଆ ଅଛନ୍ ତ ପ୍ଲିଜ ସବସ୍କ୍ରାଇବ୍ କରବା ଲାଗି ନିହାତି ନାଇଁ ଭୁଲବେ। ଆଉ ବହୁତ ସାରା କମେଣ୍ଟ କରିକିନା ବତାବେ ଆଜିର ଭିଡିଓଟା ଆପଣମାନକେ କେନ୍ତେ ଲାଗଲା ବୋଲି। ତ ଚାଲୁନ୍ ଷ୍ଟାର୍ଟ କରିଦେମା ଆଜିର ଭିଡିଓ। ଆଜି ହେଇଗଲାନ ନଭେମ୍ବର 23 ତାରିଖ, ଆଉ ଦିନ ହଉଛେ ଗୁରୁବାର। ଆଜି ହଉଛେ ଏକାଦଶୀ। ତ ଆପଣମାନକେ ଢେର ସାରା ଏକାଦଶୀ ଲାଗି ଶୁଭ ଅଭିନନ୍ଦନ, ଦେବ ଉତ୍ଥାପନ ଏକାଦଶୀ ଯେନ୍ଟା। ଆଉ ଏବେ ଟାଇମ୍ ହେଇଗଲାନ ଦେଖୁନ୍ 12:25। ତ ମୁଇଁ ରେଡି ହେଇଯାଇଛେଁ। ତ କାହିଁ ଯାଉଛେଁ? ମୋର୍ ସାନ ନନ୍ଦ ବୀଣାର ତାଙ୍କର ଦିଅର, ମାନେ ମୋର୍ ବି ଦିଅର ଲାଗବେ, ତ ତାଙ୍କର ଅଛେ ଆଜିନୁ ବିହାଘର ଷ୍ଟାର୍ଟ। ଆଜି ପିନ୍ଧାନି, ତ ପିନ୍ଧାନି କରି ଗଲେନ ଓବିୟସଲି, ଆଉ ଆଜି ଅଛେ ଦେଇ ଗମସା। ତ ଠିକ୍ ଅଛେ, ଆପଣମାନେ ଭିଡିଓକେ କଣ୍ଟିନ୍ୟୁ କରୁନ୍। ମୁଇଁ ତ ରେଡି ହେଇଯାଇଛେଁ କେତେ 11:30 ବଜେନୁ, କିନ୍ତୁ ଲିପିକେ ଟିକେ ୱେଟ୍ କରିଥିଲୁ, ସେ ଏବେ ତକ୍ ନୁହେଁ ଆସେ। ତ ସରୋଜ ତଲେ ରେଡି ହେଲେନ, ତାଙ୍କର ସାଙ୍ଗେ ଯିମି। ଆଉ ତ ଚାଲୁନ୍ ଭିଡିଓରେ ବନି ରହୁନ୍ ଆଉ ମୋର୍ ସାଙ୍ଗେ କନେକ୍ଟ ହେଇକିନା ରହୁନ୍। ଚାଲୁନ୍ ଯିମା ବିହାଘର। ଆଉ ଯାହା କିଛି ହେବା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଯଦି ଭିଡିଓଟେ ଭଲ୍ ଲାଗବା ତାହେଲେ ପ୍ଲିଜ ଲାଇକ୍ ଟେ କରବେ, ବହୁତଟେ ସେୟାର କରବେ ଆପଣମାନଙ୍କର ଫ୍ୟାମିଲି ଆଉ ଫ୍ରେଣ୍ଡ ମାନଙ୍କର। ବାଏ ଦାନି, ବାଏ। ବାବା, କେତେ ତୁ ଦୌଡ଼ାବୁ ରେ? ତୋତେ ଆମେ କେତେବେଲୁ ୱେଟ୍ କରିଛୁ ଜାଣିଛୁ? ଏଟା କାହାର? ପହଞ୍ଚି ଗଲୁନ ମୋର୍ ନନ୍ଦ ଘରକେ, ଆର୍ ଠିକ୍ ପହଞ୍ଚିଲା ବେଲେ ଚାଲିଥିଲା ମଉଲା ଭାଟ୍ ଢୁକା ଢୁକି। ଟାଇମ୍ ହେଇଯାଇଥିଲା ନା ପାଖାପାଖି 1:30 କେତେ। ତ ଏଇଟା ସମସ୍ତେ ଆମେ ଲଞ୍ଚ କରୁଛୁଁ, ଆର୍ ଲଞ୍ଚ ବି ବହୁତ ହି ଟେଷ୍ଟି ହେଇଥିଲା। ପଞ୍ଚୁକ ଚାଲିଥିଲା ତ ସବୁ ବିନା ପିଆଜ ଲେସୁନର ହେଇଥିଲା। ଆଉ ଆମ ଲିପି ବି ମସ୍ତ ଏନ୍ଜୟ କରୁଥାଏ। ଇଆଡ଼େ ଗୁପଚୁପ୍ ବି ଖାଇଲୁ, ଯେନ୍ଟା କି ଆପଣମାନେ ଦେଖିପାରିଛନ୍ ସର୍ଟସରେ। ଟିକେ ହାଏ କରିଦେ। ଆମର ହିରୋ ଏଦେ ୟେଲୋ ୟେଲୋ। ଆଜି ହଲ୍ଦି, ଆଜି ୟେଲୋ କଲର ପିନ୍ଧିଛ ନା ହୋ? ହେଁ? ଚାଲ ଡ୍ୟାନ୍ସ କରବ। କାଁଜି? ବୀଣା ଶାଢ଼ୀ ସୁଢ଼ା ପିନ୍ଧିକିନା ଏଇଟା ରେଡି ହେଇଗଲେନ ଦେଗଂସି ଯିବାର୍ ଲାଗି। ଆଉ ପଲ୍ଲା ଡଲା ବୁହିକିନା, ଆଉ ଦେଖୁନ୍ କେଡ଼େ ସୁନ୍ଦର ଦେଖାଯାଉଛନ୍। ତ ଆପଣମାନେ ଭିଡିଓକେ କଣ୍ଟିନ୍ୟୁ କରୁନ୍। ସମଲେଇ ମନ୍ଦିରର ସରାଉଣ୍ଡିଂଟା ପୁରା କାୟା ପଲଟ ହେଇଯାଇଛେ, ରିପେୟାରିଂ କାମ ମାନେ ଚାଲିଛେ। ଆଉ ସରାଉଣ୍ଡିଂଟା ପୁରା ବଢ଼ିଆ କରି ହେଇ ସାରିଲା ପରେ ମସ୍ତ ଦେଖାଯିବା। ଦର୍ଶନ କରି ସାରିଲୁନ ଆମେ ମା'ଙ୍କେ, ତାପରେ ଯିମା ଏବେ ପାଟମେଶ୍ରୀ ମନ୍ଦିର। ଠିକ୍ ପହଞ୍ଚିଲା ବେଲକେ ପାଟମେଶ୍ରୀ ମନ୍ଦିର ବନ୍ଦ ଥିଲା, ତ ଗେଟ୍ ବାହାରେ ଯାହା ପୂଜା ପୂଜି କରବାର ଥିଲା ସବୁ କରାଗଲା, ଆଉ ଗଂସା ଗୁଂସି ବି। ତାପରେ ମୁଇଁ ଆଉ ବବି ଘରକେ ପଲେଇ ଆସଲୁ। ଏକ୍ଚୁଆଲି ଏକାଦଶୀ ପୂଜା କରବାର ଥିଲା, ଯେନ୍ଟା କି ଆପଣମାନେ ଦେଖି ସାରିଲେନ ସର୍ଟସରେ। ତାପରେ ସନ୍ଧ୍ୟାରେ ଫେର୍ ଗଲୁ ତାଙ୍କର ଘରକେ। ଏଥର ବି ଚଢ଼ା ଉତରା ସାରିଲା ପରେ ତାପରେ ସମସ୍ତଙ୍କ ଫଟୋ ସୁଟ୍ ହେଲା। ଆଉ ୟେଲୋ ୟେଲୋ ବହୁତ ଜଣ ପିନ୍ଧିଥିଲେ। ମୁଇଁ କିନ୍ତୁ ଭାବଲି କି କିଏ ପିନ୍ଧିଥିବେ ନାଇଁ ପିନ୍ଧିଥିବେ ବୋଲି ଟିକେ କନଫ୍ୟୁଜରେ ନାଇଁ ପିନ୍ଧିଲି। ଆମର ବିବେକ ହାଏ କରୁଛନ୍, ଆମର ଲିପି ବି ବସିଛେ। ତାପରେ ସେନୁ ଡିନର କରିକିନା ଘରକେ ଆମେ ପଲେଇ ଆସଲୁ। ତ ନେକ୍ସଟ ଦେଖା ହେମା ବରାତି ବାଲା ଧୁମ୍ ଧଡ଼ାକା ବ୍ଲଗ ସାଙ୍ଗେ। ସେତେବେଲେ ତକ୍ ରହୁଛେ, ଜୁହାର।